ହାଏ ସାଙ୍ଗମାନେ, କେନ୍ତା ଅଛ? ଖୁସିରେ ଅଛ ତ? ଜାନୁଛେଁ ତମେ ଖୁସିରେ ଥିବ, କେନ୍ଥିର୍ ଲାଗି ବେଲେ ମୋର୍ ଭିଡିଓ ଦେଖୁଛ। ଆର୍ ଗୁଟେ କଥା ତ ମନେ ଅଛେ ସାଙ୍ଗମାନେ, ମୋର୍ ଭିଡିଓ ଯଦି ତମକୁ ଭଲ୍ ଲାଗ୍ବା, ଗୁଟେ ଲାଇକ୍, ଗୁଟେ ସବସ୍କ୍ରାଇବ୍ ଆର୍ ବେଲ୍ ଆଇକନ୍ ଘଣ୍ଟିକେ ବଜାବାର୍ ନି ଭୁଲବ। ଆଜି ସକାଲ ଜାନଲ କିନି ବହୁତ ଖୁସିରେ ଅଛେଁ, କାରଣ କାଣା ବେଲେ ଆଜ୍ ଦେଖ ବେଲ୍ ବି ବହୁତ ଖୁସିରେ ଅଛେ। ଶୀତଲ୍ ହେଇକରି ଆଜ୍ କେତେ ସୂର୍ଯ୍ୟ ଭଗବାନ ଉଦିଛନ୍ ଉପରକେ ଆର୍ ପୁରା ଥଣ୍ଡା କୁଲ୍ ମେନ୍‌ରେ ଅଛନ୍। ସୂର୍ଯ୍ୟ ଆଜ୍ ବେଶୀ ଖରା ବି ନି କରନ୍ ଏନ୍ତା ଲାଗୁଛେ। ହେଲେ 12 ବଜେ ରିଜଲ୍ଟ ଜଣା ପଡ଼ବା, ଖରା କରବା କି ଶୀତଲ୍ ହେବା ଯେ ବୋଲ ତ। ହେନ୍ତା ବି ତ ଖରା ଚିରି ଦଉଛନ୍ ଯେ ଲୋକ୍ ବାହାରି ନି ପାରବାର୍। ବହୁତ ମୁସ୍କିଲ୍ ଲାଗି ଯାଉଛି। ଇଛେନ୍ ଦେଖ, ଆମେ ଇଟା ଭୁସା ଡାଲୁଛୁଁ ଆର୍ ଭୁସା ଆମର୍ ସାଙ୍ଗମାନେ ଇଟା ସାରି ସାରନୁ ଅଧା ଅଧା। ଇଟା ଜଲ୍ଦି କମ୍ପ୍ଲିଟ୍ କରିକରି ଆଜି ଆମର୍ ଡ୍ରାଇଭର ଆର୍ ମୁଇଁ ଫିସିଂ କରିଯିବାର ମୁଡ୍‌ରେ ଅଛୁଁ। ମାନେ ମାଛ୍ ଲଗେଇ ଯିମା ଗରିତି ବୋଲିକରି ଚାଲିଛେ କଥାବାର୍ତ୍ତା। ହେଥିଲାଗି ଧାଁ ଧୁପୁଡ୍ କରିକରି ଜଲ୍ଦି ରେଡି କରିଦେଲେ ଆମେ ଯିମୁ ବଏନୁ। ତାପରେ ରେଡି କରିକରି ଭାଇ ଇଟା କିନି ଗାଧବାର୍ ଟାଇମ୍ 11 ବଜେ ଆମର୍ ଛୁଟି ଟାଇମ୍‌ରେ ଭାତ ଦିଟା ଖାଇ ଦଉଛେ। ସେ କେଚୁଆ କୁଡ଼ିକରି ଅଲରେଡି ରେଡି ଅଛେନ। ଆମେ ଦୁଇ ଲୋକ୍ ମାଛ୍ ମାରି ଯିମା ରେ ବୋଲିକରି ଗପ୍ ଗପ୍ ଖେଇ ଦଉଛେ। କାଏଁ ମାଛ୍ ମୁଇଁ ବି ଆଜ୍ ପହେଲା ବାର୍ ଯିମି ଗରିତି ଫିସିଂ କରବାର୍ ଲାଗି। କେଭେ ମୁଇଁ ଲାଇଫ୍‌ରେ ଗରିତି ଫିସିଂ ନେଇ କରିଥି। ଆରୁ ଇଟା ଯାଉଛୁଁ। ଇଟା ସେ ଆଗେ ଆଗେ ରାସ୍ତା ଦେଖୁଛେ ଆର୍ ମୁଇଁ ପଛେ ପଛେ ଇଟା ଯାଉଛେଁ। ରାସ୍ତା ନି କହନ, ଯେତେ ଦୁର୍ଗଣିଆ ରାସ୍ତା ଯେ କିନି ଜମ୍ ବି ନି ଯାଏନ। ହେଲେ ଆମେ ଦୁଇ ଲୋକ୍ ମାଛ୍ ଲାଗି ଯାଉଛୁଁ। ଜମ୍ ହେଇକରି ମାଛର୍ ଜୀବନ୍ ନେବାର୍ ଲାଗି। କାଁ କରବ, ଯଦି ହିତି ପଲ ଆଲମାଲ୍ ବେଲେ ଆମର୍ ଜୀବନ୍‌କେ ଜମ୍ ନେଇଯିବା। ହେନ୍ତା ରାସ୍ତା ଥି ଆମେ ଯାଉଛୁଁ। ବେଲେ ସବକେ ଖୁସି ଲାଗ୍ସି, ଖାଏବାର୍ ତ ହେତେ ଇଣ୍ଟରେଷ୍ଟ ନି, ହେଲେ ମାରବାର୍ ବହୁତ ଇଣ୍ଟରେଷ୍ଟ। ସେଥିର୍ ଲାଗି ଦେଖୁଛ, ଖାଲ୍ ନଲିଆ ବଡ଼ ବଡ଼ ପଥର ଢେକନ୍ ମାନକେ ବି ଡେଗି ଡୁଗା କରି ଆମେ ଇଟା ଅତିକ୍ରମ କରୁଛୁଁ ସେ ଖାଲ୍‌କେ। ଆରୁ ଆମର୍ ଟୁରିଷ୍ଟ ମାନେ ବହୁତ ଲୋକ୍, ଆମର୍ କାରଖାନା ଯେତେ ବି ବହୁତ ଲୋକ୍ ପଲେଇ ଗଲେନ ଆଘେ, ଜହନ୍ ହେଲେ ବି 13-14ଟା ଲୋକ୍ ଗଲେନ। ଖାଲି ଖାଲି ଆମେ ଇଟା ପଛେ ଇଟା ଯାଉଛୁଁ ଦୁଇଟା ଲୋକ୍। ସେ ରାସ୍ତା ଏତେ କଣ୍ଟା ପଥର ଲାଗି ଭର୍ତ୍ତି ହେଇଛେ ଯେ ନି କହନ, ଫେର୍ ବି କିନ୍ଦ୍ରି ମଲ୍ଲେଇ କରି ସେନକେ ଯିବାକେ ତ ପଡ଼ବା। ଆରୁ ମୁଇଁ ପହେଲା ବାର୍ ଯାଉଛେଁ ଯେ ନି କହନ, ମୋର୍ ମନ୍ ଯେନ୍ତା ହେଇଛେ, କେନ୍ତା ଜାଗା ହେଇଥିବା ଗା ବୋଲିକରି। ଆସିଗନୁ ସେ ଜାଗାକେ, ଇଟା ମାଛ୍ ମାରବାର୍ ଲାଗି ସବୁ ଇଟା ରେଡି କରିଦେନୁନ। ଗରି କଟାକୁଟି ଇଟା ସବୁ ଚରା ଗଥା ଗୁଥି ଚାଲିଛେ। ମୁଇଁ ତ ନି ଜାନେ, ସେ ଦାଦା ଗଥି ଦେଲା, ଡ୍ରାଇଭର ଦାଦା। ଆଉ ତାପରେ ଇଟା ପକାମା ଏଥି। ଇଟା ଇ ପାଏନ୍ ଦେଖୁଛ, ଇଟା ଭାଁରେ ଲୋକ୍ ବସିଛନ୍। ସବୁ ଆଡ଼କେ ଅଛନ୍ ଆମର୍ ଲୋକ୍, ଜାନଲ କିନି। ନି ହେଲେ ବି 14-15ଟା ଲୋକ୍ ଯାଇଛୁଁ। ଆଉ 14-15ଟା ଲୋକ୍ ବସିଛନ୍ ଭାଁରେ। ଆରୁ ଆମର୍ ଫିସିଂ ଚାଲିଛେ। ପହେଲା କରି ମୁଇଁ ଗରି ପକେଇଛେଁ, ଇଟା ଆରୁ ଧରିଛେଁ। ମତେ କହୁଛେ କିନି ବୁଡ଼ାଲେ ଘିଚବୁ ନଏ, ପୁଇକି ବୁଡ଼ାଲା ବେଲେ ଘିଚି ଦେବୁ, ଦେଖବୁ ମାଛ୍ ଲାଗିଯିବ। ମୁଇଁ ହଁ ବୋଲଛେଁ। ଆର୍ ସଭେ ମତେ କହୁଛନ୍, ଆଜ୍ ତ ପହେଲା ଆସିଛୁ ବୋ ଲଗେ, କେଭେ ନି ଆଏଲା ଲୋକ୍ ବୋଲଛନ୍ ଯେ ମୁଇଁ ବୋଲଛେଁ, କାଁ କର୍ମି? ମୁଇଁ ବି ଘେ ମତେ ଇଣ୍ଟରେଷ୍ଟ ଲାଗଲା ତ ଲଗେଇ ଆସିଛେଁ ବୋଲଛେଁ। ଆର୍ ଦେଖ ସାଙ୍ଗମାନେ, ମୁଇଁ ପହେଲା କରି ଗୁଟେ ଘିଚିନି ଯେ ମୋର୍ ମନ୍ ନି କହନ ଯେତେ ଖୁସି ହେଇଗଲା ଯେ ଇଏ ମା ଗୋ, ଏଡ଼େ ମାଛ୍‌ଟେ, ହେଲେ ବି 200 ଗ୍ରାମ୍ ହେବା। ଇଏ ବୁଆ ହେତିଲା ଲୋକ୍ ମାଛ୍ ମାରି ଆଏସନ୍ ବଇନି। ଆରୁ ଦେଖ କେନ୍ତା ଡେଗୁଛେ, 200 ଗ୍ରାମର ମାଛ୍ ପଟେଲ୍ ବାଲା ଅତି ଖୁସି ପୁରା ଗାର୍ଡନ୍ ଗାର୍ଡନ୍ ହେଇଗନି। ଆର୍ ତାହାକେ ବଇନି ମୋର୍ ଚରା ଲଗେଇ ଦେଲି, ମୁଇଁ ତ ଲଗେଇ ନି ଜାନେ ବଇନି, ସେ ଲଗେଇ ଦଉଛେ ଆରୁ ଇଛେନ୍ ଫେର୍ ଫିସିଂ କରମି। ଆର୍ ସେ ଯେନ୍ ଭେଣି ଆମର୍ ସାଙ୍ଗେ ଡ୍ରାଇଭର ଭେଣି ଯାଇଥିଲେ କେଁ, ସେମାନେ ବି କିନି ଗରି ଫିକିଛନ୍, ସେମାନେ ଦୁଇଟା ଆର୍ ମୁଇଁ ଗୁଟେ ଗରି ଧରିଛେଁ। ମୋରଟା ଟିକେ ଛୋଟ୍ ଗରି, ସେମାନଙ୍କର ବଡ଼ ବଡ଼ ଗରି, ସେମାନଙ୍କର ବଡ଼ ବଡ଼ ଲାଗ୍ବା, ମୋର୍ ଟିକେ ଛୋଟ୍ ଛୋଟ୍ ଲାଗ୍ବା। ହେନ୍ତା ହିସାବେ ଦୁଇଟା କଥାବାର୍ତ୍ତା ହେଇକରି ସେନ ପକଉଛୁ। ଆର୍ ଲୋକମାନେ ବି ଅଛନ୍, ଆରୁ ଲଗଉଛନ୍। ନି ହେଲେ ବି ଗୁଟେ ଗୁଟେ ଲୋକ୍ ଗୁଟେ ଗୁଟେ ଘମଲା, ଦୁଇ ଦୁଇ ଘମଲା ଏନ୍ତା ପୁରା ଘିଚିଛନ୍ ମାଛ୍। ଏତେ ମାଛ୍, ଏତେ ବଡ଼ ବଡ଼ ମାଛ୍ ଅଛେ ଇ ଖାଲେ ଯେ କିନି ବହୁତ ମାଛ୍ ଅଛେ। କାଏଁ ଲାଗି ଖରା ମାସ୍ ପାଏନ୍ ବି କମି ଆସୁଛେ, ସେଥିର୍ ଲାଗି ମାଛ୍ ବହୁତ ଅଛେ। ଆର୍ ବହୁତ ଲୋକ୍ ଫିସିଂ କରବାର୍ ଲାଗି ହେନକେ ଯାଉଛନ୍, ଇଏ ମନା ନି କରନ୍। ଦେଖ ଫେର୍ ବର୍ତ୍ତମାନ ପଟେ ଇ ସାଇଜ୍ ଫେର୍ ଘିଚିନି, ଏଡ଼ିକି ଏଡ଼ିକି ସାଇଜ୍ ସାଙ୍ଗମାନେ ବହୁତ ଗୁରା ମାଛ୍ ମୁଇଁ ବି ଘିଚିନି, ମିନିମମ୍ ନି ହେଲେ ବି ଅଧା କେଜି ଘିଚିନି। ମତେ ବହୁତ ଖୁସି ଲାଗଲା। ଆର୍ କାଲ୍‌କେ ବି ଯିବାର୍ ଲାଗି ମତେ ଇଣ୍ଟରେଷ୍ଟ ଲାଗୁଛେ। ଇନ ମାଛ୍ ବେଶୀ ନିନ ବୋଲି ଅଲଗା ଜାଗା ସିଫ୍ଟ ହେବାର୍ ଲାଗି ଯାଉଛୁଁ। ଆରୁ ସେ ଜାଗାରେ ମାଛ୍ ଥିବା କି ନି ଯେ କିଏ ଦେଖିଛେ, ସେ ଜାଗାକେ ଯାଉଛୁଁ। ଆରୁ ସେ ଜାଗା ବି ତମକେ ଦେଖାମି। ସେନଟା ନି ଭିଡିଓ ନି ବନେଇନ ବଲ ତ ଭୋକ୍ ଲାଗୁଥିଲା। 2 ଘଣ୍ଟା ଫିସିଂ କନୁ ବେଲକେ ବହୁତ ଜହ ଭୋକ୍ ଲାଗୁଥିଲା, ହେଥିର୍ ଲାଗି ଘରକେ ଡାଇରେକ୍ଟ ପଲଉନୁ ବେନୁ। ଆର୍ ସେନୁ ଘରକେ ପଲେଇ ଆଇନି। ଦେଖି ପାରୁଥିବ ଏଟା ବଡ଼ ମାଛ୍ ମାନେ, କେଡ଼େ କେଡ଼େ ମାଛ୍ ଆନା ହେଇଛି, ଦେଖ କେଡ଼େ କେଡ଼େ ମାଛ୍ ଅଛି ଯେ। ଆର୍ ଏଟା ଛୋଟ୍ ମାଛ୍ ମାନେ ଏଟା କରା ହେଇଛି, ଭାଗ କରୁଛୁଁ ଏଟା ଦୁଇ ଲୋକ୍ ଛୋଟ୍ ଛୋଟ୍ ମାଛ୍। ଆର୍ ଅଧେ ଆଁଖନୁ ଆର୍ ଅଧେ ରାନ୍ଧନୁ। ଆର୍ ଗଧା ପଧା କରି କରି ଭାତ୍ ମୁଠେ ଖେଇକରି ଇସେନ୍ ଆମର୍ ସେ ଡାକି ଆଇଲାନ କାମକେ ଯିବାର୍ ଲାଗି ବାହାରିଛୁଁ। ଆର୍ ଯଦି ଆମର୍ ଭିଡିଓ ଭଲ୍ ଲାଗଲା, ଜାନିଛ ତ, ଲାଇକ୍ ଟେ କରବ, ସବସ୍କ୍ରାଇବ୍ ଟେ କରବ, ଆଉ ବେଲ୍ ଆଇକନ୍ ଘଣ୍ଟିକେ ବଜାବାର୍ ନି ଭୁଲବ। ବାଏ ବାଏ ସାଙ୍ଗମାନେ।